ଦିନେ ଦିନେ ସକାଳୁ ଆଖି ଖୁଲୁ ଖୁଲୁ ଏନ୍ତା ଲାଗ୍ସି କି ଆଜି ତ ବହୁତ ସାରା କାମ୍ ଅଛେ, ଘରର୍ କାମ୍, ରନ୍ଧାବଢ଼ା, ତାର୍ ସାଙ୍ଗେ ଫିର୍ ଦୁକାନ୍ର କାମ୍। ଦୁକାନ୍ର କାମ୍ ତ ଏନ୍ତା ପୁରା ଜଗିକିନା ବସିଥିସି, ମନ୍ ଏନ୍ତା ଲାଗ୍ସି କି ଆଜି ଟିକେ ରେଷ୍ଟ ନେଇଯିମା, ଆଜି କିଛି ବି କାମ୍ ନି କରେଁ। ଫେର୍ ଭାବବାକେ ପଡ଼୍ସି, ଆଜି ଯଦି ମୁଇଁ ଅଟ୍କି ଯିବି, ତାହେଲେ ମୋର୍ ଘର୍ ପୁରା ଅଟ୍କି ଯିବା। ଆଉ ଅଟ୍କି ଅଟ୍କି କେତେ ଦିନ୍ ଅଟ୍କିମା? ରେଷ୍ଟ ତ ସବୁଦିନ୍ ନେବାର୍ ଲାଗି ଇଚ୍ଛା ଲାଗ୍ସି, ହେଲେ କାଣା ରେଷ୍ଟ ନି ହେସି କେଁ? ଫେର୍ ଉଠ୍ସି, ଯେତେ ଟାୟାର୍ଡ ଲାଗୁଥିଲେ ବି ମୋର୍ ଦିନର୍ ଆରମ୍ଭ କର୍ସି। ସକାଳର୍ ଟାଇମ୍ ମୋର୍ ଲାଗି ବହୁତ ହି ଖାସ୍ ଥିସି। ଦିନର୍ ଆରମ୍ଭ ଯେତେ ଭଲ୍ ହେବା, ଦିନ୍ ଯାକ ହେନ୍ତା ଭଲ୍ସେ କଟ୍ବା। ଫାର୍ଷ୍ଟ ତ ଘରର୍ ଯେତେ ଇମ୍ପୋର୍ଟାଣ୍ଟ କାମ୍ ମାନେ ଥିସି, ସେଟା କରିଦେସି। ସକାଳୁ ଫାର୍ଷ୍ଟ ଚା, ତାପରେ ଘରର୍ ସଫା ସୁତରା, ତାପରେ ବ୍ରେକଫାଷ୍ଟ, ତାପରେ ରନ୍ଧାବଢ଼ା। ଇ କାମ୍ ସବୁ ଦେଖବାର୍ ଲାଗି ତ ବହୁତ ସହଜ୍ ଦିଶୁଥିସି, ହେଲେ ସେଥିରେ ମୋର୍ ବହୁତ ସାରା ଟାଇମ୍ ପଲେଇ ଯାଏସି। ଲୋକମାନଙ୍କର୍ ଧାରଣା ଥିସି କି ଇମାନେ ତ ଘରେ ଅଛନ୍, ହେଲେ ଘରେ କାମ୍ କାଣା ଅଛେ? ହେଲେ ଯେ ଘର୍ ସମ୍ଭାଲସି ସେ ଏକା ଜାଣିପାରସି ଯେ ଘରର୍ କାମ୍ କେତେବେଳେ ବି ନାଇଁ ସରେ। ଗୁଟେ କାମ୍ ପୁରା କରବ ତ ଆଉ ଗୁଟେ କାମ୍ ଦିଶବା। କିଚେନ୍ ସାଫ୍ କରବ ତ ଆଉ ଫେର୍ କାଣା ବନାବାକେ ପଡ଼ବା। ଘର୍ ସାଫ୍ କରବ ତ ଆଉ କିଛି ଟାଇମ୍ ଗଲା ପରେ ସାମାନ୍ ମାନେ ଇଆଡ଼େ ସିଆଡ଼େ ଫେର୍ ଥରେ ପଡ଼ବା। ଫେର୍ ବି ଆମେ କରସୁଁ, କାଏଁଯେ କି ଇଟା ଆମର୍ ଦାୟିତ୍ୱ ଏ, ଇଟା ଆମର୍ ପରିବାର୍ ଲାଗି ଆମର୍ ଭଲ୍ ପାଏବା ଏ। ଘରର୍ କାମ୍ ସରଲା ପରେ ଏବେ ଆସ୍ଲି ଦୁକାନ୍କେ। ଥରେ ଥରେ ପୁରା ଟାୟାର୍ଡ ଲାଗୁଥିସି, କିଛି କରବାର୍ ଲାଗି ବି ଇଚ୍ଛା ଏକା ନି ହୋଇଥାଏ। ହେଲେ ଦୁକାନ୍କେ ଆସିଗଲା ପରେ ଗୁଟେ ଅଲଗା ପ୍ରକାର ଏନର୍ଜି ପଲେଇ ଆସ୍ସି। ଦୁକାନ୍ ଖାଲି ଆମର୍ କମେଇବାର୍ ଜାଗା ନିସେ, ଇଟା ଆମର୍ ମେହନତ୍, ଚେଷ୍ଟା ଆଉ ଭବିଷ୍ୟତ୍ ସାଙ୍ଗେ ଜୁଡ଼ିଥିସି। ଦୁକାନ୍କେ ସଫା କରବାର୍ ଅଛେ, ଜିନିଷ୍ ପତର୍ ସବୁ ସାଇଜ୍ କରବାକେ ରଖବାର୍ ଅଛେ, ଗ୍ରାହକ୍କେ ଦେଖବାର୍ ଅଛେ, ଆରୁ ପୁରା ଦୁକାନ୍ର କାମ୍ କରବାର୍ ଅଛେ। କେବେ କେବେ ବେଶୀ ଗ୍ରାହକ୍ ହେଇଗଲେ ନିଶ୍ୱାସ୍ ନେବାର୍ ଲାଗି ବି ଟାଇମ୍ ନି ମିଲିଥାଏ। ଆଉ ଦିନେ ଦିନେ ଗୁଟେ ବି ଗ୍ରାହକ୍ ନି ଆସନ୍ ତ ଏନ୍ତା ଲାଗ୍ସି କି ଆଜି କାଣା ବିକ୍ରି ବଟା ନି ହୁଏ ନା କେଁ, ହେନ୍ତା ଲାଗ୍ସି। ଜୀବନ୍ ବି ଗୁଟେ ଦୁକାନ୍ ଭଳିଆ ଏ। କେବେ କେବେ ଭିଡ଼୍ ତ କେବେ ଖାଲି, କେବେ ଫାଇଦା ତ କେବେ ନୁକସାନ୍। ହେଲେ ସବୁ କାମ୍କେ ପଛେ ପକେଇ ଦେଇକରି ଆମ୍କେ ଆଗ୍କେ ବଢ଼ବାର୍ ଲାଗି ପଡ଼ବା। ଆଗ୍କେ ବଢ଼ବାର୍ ଲାଗି ଚେଷ୍ଟା କରବାକେ ପଡ଼ବା। ଆଜି ଆମ୍କେ ବହୁତ୍ ପରିଶ୍ରମ କରବାକେ ପଡୁଛେ, ହେଲେ କିଏ ଜାଣିଛେ ଇ ପରିଶ୍ରମର ଫଲ୍ କାଲ୍କେ ବଡ଼୍ ଆକାରରେ ମିଲବା। ସେଥିର୍ଲାଗି ଚେଷ୍ଟା କରିଚାଲ, ଆଗ୍କେ ବଢ଼ି ଚାଲ, କେବେ ବି ପଛକେ ଫେରି କରି ନି ଦେଖବ। ଖାସ୍ କରି ସେ ଲେଡ଼ିଜ୍ ମାନକେ ମୁଇଁ କହୁଛେଁ ଯେ ଯେନ୍ ମାନେ ଘର୍ ଆଉ ବାହାର୍ ଦୁଇଟା କାମ୍ ସମ୍ଭାଲସନ୍, ସେମାନେ କେବେ ନିଜକେ ଛୋଟ୍ ନି ମନେ କରବେ। ଆମେ ଯେନ୍ ଫିଲ୍ଡରେ ବି ଥାଉଁ, ଆମେ ପରିଶ୍ରମ କରୁଛୁଁ। ସକାଳୁ ଉଠିକରି ଘର୍ ସମ୍ଭାଲବାର୍, ପରିବାରକେ ସମ୍ଭାଲବା, ଖାନା ବନେଇବା, ଆଉ ଯିଏ ଚାକ୍ରି ହଉ କି ଦୁକାନ୍ ହଉ, ଯେନେ କି ବି ସେନର୍ କାମ୍କେ ବି ଆମେ ତୁଲଉଛୁଁ। ଇଟା ସବୁ କରବାଟା ସହଜ୍ ନିସେ। ଆପଣମାନେ ବହୁତ୍ କିଛି କରୁଛନ୍। କିଏ ଆପଣମାନଙ୍କର୍ ମେହନତର ତାରିଫ୍ ବି ନି କରୁ, କି ଇଟା ବି ନି କହୁ ଯେ ଆଜି ଖୁବ୍ କାମ୍ କଲ ବୋଲି। ହେଲେ ଆମ୍କେ ଆମର୍ ମେହନତର ମୂଲ୍ୟ ନିଜେ ଜାଣବାର୍ ଅଛେ। ଆମେ ସବୁବେଳେ ଭାବସୁଁ କି ସକ୍ସେସ୍ ବହୁତ୍ ବଡ଼୍ ଜିନିଷ୍ ଏ, ହେଲେ ଅସଲରେ ସକ୍ସେସ୍ ଛୋଟ୍ ଛୋଟ୍ କାମ୍ରୁ ତିଆରି ହେଇଥିସି। ଆଜି ଟାଇମ୍ରେ ଦୁକାନ୍ ଖୁଲବା ହିଁ ସକ୍ସେସ୍। ଆଜି ଘରର୍ କାମ୍ ପୁରା କଲୁଁ, ଇଟା ବି ଗୁଟେ ସକ୍ସେସ୍ ଏ। ମୁସ୍କିଲ୍ ପରିସ୍ଥିତିରେ ବି ହସି ହସି କାମ୍ କରବାର୍ଟା, ଇଟା ବି ସକ୍ସେସ୍ ଏ। ହାର୍ ନି ମାନିକରି ଫେର୍ ସେ ଚେଷ୍ଟା କରବାର୍ଟା, ଇଟା ବି ସକ୍ସେସ୍ ଏ। ଜରୁରୀ ନି ନା କି ସବୁଦିନ୍ ଆମ୍କେ ଗୁଟେ ବଡ଼୍ ଜିତ୍ ହାସିଲ୍ ହଉ, ତେବେ ଆମେ ତାକେ ସକ୍ସେସ୍ ବୋଲି କହେମା। କେବେ କେବେ ଆମର୍ ଦିନ୍ ଭଲ୍ସେ କଟ୍ଲା, ଇଟା ଆମର୍ ଲାଗି ବି ବଡ଼୍ ଜିତ୍ ଏ। ସେଥିର୍ଲାଗି ଆପଣମାନଙ୍କର୍ ଦିନ୍ ଯାକ ଘର୍ ଆଉ ନିଜର୍ କାମ୍ରେ କଟି ଯାଉଛେ, ତାହେଲେ ନିଜକେ କମ୍ ବୋଲି ନାଇଁ ଭାବବ। ଆପଣମାନେ ନିଜର୍ ପରିବାର୍ ଲାଗି ମେହନତ୍ କରୁଛନ୍, ନିଜର୍ ଭବିଷ୍ୟତ୍ ଲାଗି ମେହନତ୍ କରୁଛନ୍, ଆଉ ନିଜର୍ ସ୍ୱପ୍ନକେ ପୂରା କରବାର୍ ଲାଗି ମେହନତ୍ କରୁଛନ୍। ଇଟା କାଣା ସକ୍ସେସ୍ ନିସେ? ଇଟା ତ ବହୁତ୍ ବଡ଼୍ ସକ୍ସେସ୍ ଏ। ଆଉ ମୋର୍ ମାନବାର୍ ଥିରେ ମୁଇଁ ଯେନ୍ଟା ମାନେ କହେଲି, ଇଟା ମାନେ ମୋର୍ ଲାଗି ବହୁତ୍ ଇମ୍ପୋର୍ଟାନ୍ସ ଏ। ଆଉ ମୁଇଁ ଇଟା ମାନକେ ବହୁତ୍ ଗୁରୁତ୍ୱ ଦେସି, ସେଥିର୍ଲାଗି ମୁଇଁ ଆପଣମାନକେ ଇ ସବୁ କହେଲି। ଆଉ ମୁଇଁ ବି ମୋର୍ ଲାଇଫ୍ରେ ମୁଇଁ ଯେନ୍ ଜିନିଷ୍ ମାନେ କହେଲି, ମୋର୍ ଲାଇଫ୍ରେ ପୁରାପୁରି ବିଲକୁଲ୍ ଇ ହିସାବରେ ମୁଇଁ କାମ୍ କରସିଁ। ଆଉ ମୁଇଁ କାହାରି କଥାକେ କିଏ କିଛି ଧରେ ନାଇଁ କି କିଏ କାଣା କହୁଛେ, ମୋର୍ ବାବଦରେ କିଏ କାଣା ଭାବୁଛେ, ମୁଇଁ କିଛି ବି ନାଇଁ ଭାବେ। ମତେ ଯେନ୍ତା ଭଲ୍ ଲାଗ୍ସି ମୁଇଁ ହେନ୍ତା କର୍ସି। ଆଉ ଆପଣମାନେ ବି କେବେ ବି ହେନ୍ତା ନାଇଁ ଭାବବେ। ଆଉ ଆପଣକେ ଯେନ୍ତା ଭଲ୍ ଲାଗୁଛେ ହେନ୍ତା କରବେ। ନିଜର୍ ପରିବାରର ଭଲ୍ ଲାଗି, ନିଜର୍ ଛୁଆମାନଙ୍କର୍ ମଙ୍ଗଲ୍ ଲାଗି ଯେନ୍ଟା ଆମକେ ଭଲ୍ ଲାଗୁଛେ ଆମେ ସେଟା କର୍ମା। ମୁଇଁ ବି ଦେଖନ୍, ଦିନ୍ ଯାକ ଘରର୍ କାମ୍ କରିକିନା ତାପରେ ମୁଇଁ ଦୁକାନ୍ ସମ୍ଭାଲସିଁ। ଆଉ ଇଟା କିନି ଏବେ ନୂଆଖାଇ ଟାଇମ୍ ଏ, ନୂଆଖାଇ ଟାଇମ୍ରେ ତ ଦୁକାନ୍ ସଫା କରବାଟା, ଆମେ ଘର୍କେ ସଫା କରବାଟା ଯେତେ ଇମ୍ପୋର୍ଟାନ୍ସ ଦେସୁଁ, ତାଠାରୁ ବେଶୀ ତ ଦୁକାନ୍ ସଫା କରବାଟା ଇମ୍ପୋର୍ଟାନ୍ସ ଏ। କାଏଁ ଯେ କି ଇଟା ଆମର୍ ବିଜନେସ୍ ସେଣ୍ଟର୍ ଏ। ଆଉ ଦେଖନ୍, ଇଟା ଦୁକାନ୍ ସଫା କରି କରି ଏତେ ସାମାନ୍ ଅଣା ହେଇଛେ, ବହୁତ ସାମାନ୍ ଅଣା ହେଇଛେ ଏବେ ନୂଆଖାଇ ଲାଗି। ତ ଇଟା ମାନେ ସବୁ ଆମକେ ଆରେଞ୍ଜ କରିକିନା ରଖବାର୍ ଲାଗି ପଡୁଛେ। ଆଉ ଦେଖନ୍, ଇଟା କେତେ କେଚରା ବାହାରଲା ନା, ଡବା ମାନେ ସବୁ ଖାଲିଟା ମାନେ। ଆଉ ଆମେ କିନି ସବୁ ସେଲ୍ଫ ମାନେ ସଫା କରିକିନା ସବୁ ଆମେ ଇଟା ସବୁ ରଖୁଛୁଁ। ଦେଖ, ଅଲରେଡ଼ି ଇଟା ମାନେ ସବୁ ସଫା ହେଇକିନା ରଖି ସାରଲୁ ନା। ଆଉ ଆମେ ଦୁଇ ଜଣ ଏକା ମିଶିକିନା କରସୁଁ। ଆଉ ଯେନ୍ଟା ବି ଦୁଇ ଜଣ କରବ ତ ବହୁତ ଜଲ୍ଦି ସରସି। ଆଉ କିନି କାହାକେ ବୋର୍ ବି ନି ଲାଗେ। ବିଶେଷ କରି ଯଦି ୱାଇଫ୍ ହଜବେଣ୍ଡ ଆମେ ମିଶିକିନା କରୁଛୁଁ ତ ଆଉ ବଢ଼ିଆ ଲାଗ୍ସି ସେଟା, କି ଦୁଇ ଜଣ କଥା ହେଇ ହେଇ କି ତାଙ୍କର୍ ମନ୍ ଭିତରେ କାଣା ଅଛେ, ମୋର୍ ମନ୍ ଭିତରେ କାଣା ଚାଲୁଛେ, ଦୁକାନ୍ କେନ୍ ହିସାବରେ ଆମେ ଆଗ୍କେ ନେମା, ଦୁକାନ୍ର କେନ୍ କାମ୍ କେନ୍ ହିସାବରେ କଲେ ହେବା, ଇଟା ଆମେ ଦୁଇ ଜଣ ଡିସ୍କସନ୍ କରି କରି ଆମେ ସବୁ କରସୁଁ। ତ ଦେଖନ୍, କଥାକେ କଥା ବି ହେଇଯାଏସି, କାମ୍କେ କାମ୍ ବି ସରିଯାଏସି। ତ ଆଉ ବାହାରିଆ ଲୋକର୍ ସାଙ୍ଗେ ହେଲେ ଇ ବାବଦରେ ସବୁ କଥା ହି ନାଇଁ ହୁଏ। ତ ଆମେ ଆମର୍ ବିଜନେସ୍ ମ୍ୟାଟର୍ରେ ସବୁ ଆମେ କଥାବାର୍ତ୍ତା ହେଇ ହେଇ ଘରର୍ ସବୁ କାମ୍ ସରେଇ ଦେସୁଁ। ତ ଦେଖନ୍, ଇଟା ବହୁତ୍ ତାମାନେ 3 ଦିନ୍ 4 ଦିନ୍ ମେହନତ୍ କଲା ପରେ ଆଜି ଆମର୍ ଦୁକାନ୍ ପୁରା ସଫା ହେଇସାରିଛେ। ତ ଫେର୍ ବି ସେଲ୍ଫ ମାନଙ୍କର୍ଟା ସବୁ ସଫା ହେଇଗଲାନ, ଆଉ ସବୁ ଆମେ ଯେତେ କପଡ଼ା ମାନେ ସବୁ ଆରେଞ୍ଜ କରିକିନା ରଖିଦେଇଛୁଁ। ଆଉ ଆପଣମାନେ ଦେଖିପାରୁଥିବେ, ଫେର୍ ବି ନିକେ ଆଉ 2-3 ଦିନ୍ର କାମ୍ ଅଛେ, କାଏଁଯେ କି ମାଲ୍ ସବୁ ଆସିନି ସାରବାର୍ ତା, ଆଉ ଟିକେ ଟିକେ ଆସ୍ବାର୍ ଅଛେ। ତ ସେଟାକେ ଆମେ ଆସ୍ଲା ପରେ ସବୁ ଆରେଞ୍ଜ କରିକିନା ରଖିଦେଲେ ଆମ୍କେ ଟିକେ ଭଲ୍ ଲାଗ୍ବା। ଆଉ ହେନ୍ତା ତ ଇ ଜିନିଷ୍ ମାନେ ଖାଲି ରଖା ସରିଛେ। ଆଉ ତଳେ ଯେତେ ସାମାନ୍ ଆପଣମାନକେ ଦେଖାଲି, ହେଟା ମାନେ ସବୁ ଗଦା ହେଇଛେ, ତାକେ ବି ଘୁଚାବାକେ ପଡ଼ବା, ଆଉ ସେ ସବୁକେ ବି ରଖବାର୍ ଲାଗି ପଡ଼ବା। ତ ଏନ୍ତା କରିକିନା ଆମର୍ ଦିନ୍ ଯାକର୍ କାମ୍ ଆମର୍ ଚାଲି ଯାଉଛେ। ଆଉ ହେଇଗଲାନା, 3-4 ଦିନ୍ ହେଇଗଲାନା, ବହୁତ୍ ମେହନତ୍ କରବାର୍ ଲାଗି ପଡୁଛେ। ଆଉ ମୁଇଁ ଯେନ୍ତା କହେଲି, ଆଉ ସବୁ ମେହନତ୍ର ପଛେ ଏକା ସକ୍ସେସ୍ ଥିସି, ବିନା ମେହନତ୍ରେ କାହାକେ କିଛି ସକ୍ସେସ୍ ନି ମିଲେ। ତ ସେଥିର୍ଲାଗି ଆମ୍କେ ଆଗ୍କେ ବଢ଼ି ଚାଲବାର୍ ଅଛେ, ମେହନତ୍ କରି ଚାଲବାର୍ ଅଛେ, ଆଉ ସେଥିର୍ ଫଲ୍ ତ ଆମ୍କେ ଭଗବାନ୍ ଦେବେ। ଆଉ ଆମେ ବି ଯେନ୍ ହିସାବରେ ଚଲୁଛୁଁ, ସେଟା ବି ଭଗବାନ୍ର ଦେନ୍ ଏକା। ଆଉ ଏନ୍ତା ଯାହାକେ ଖାଏବାର୍ ଲାଗି ମୁଠେ ଆଉ ପିନ୍ଧବାର୍ ଲାଗି ଖଣ୍ଡେ ମିଲିଛେ, ଆଉ ରହେବାର୍ ଲାଗି ଛାତ୍ ଟିକେ ଅଛେ, ସେ ଏକା ଦୁନିଆର୍ ସବୁଠାରୁ ଧନୀ ଲୋକ୍। ଆଉ ବେଶୀ କିଛି ଗାଡ଼ି ମଟର୍, ବ୍ୟାଙ୍କ୍ ବାଲାନ୍ସ ଇଟା ମାନେ ଥିଲେ ତାକେ ଧନୀ କୁହା ନାଇଁ ଯାଏ। ଆଉ ଆମର୍ ମନ୍ ଭଲ୍ ଥିବା, ମନ୍ ସାଫ୍ ଥିବା, ଆଉ ଆମ୍କେ ଇ ତିନ୍ଟା ଜିନିଷ୍ ମିଲୁଥିବା, ଖାଏବାର୍ ଲାଗି, ପିନ୍ଧବାର୍ ଲାଗି ଆଉ ରହେବାର୍ ଲାଗି। ଇ ହଉଛେ ଯାହାକେ ମିଲୁଛେ, ମା ଲକ୍ଷ୍ମୀଙ୍କର୍ କୃପା ତାର୍ ଉପରେ ଅଛେ ବୋଲି ଜାଣବ। ନାଇଁ ତ ଦୁନିଆରେ ଆଉ କେତେ ଲୋକ୍ ଏନ୍ତା ଅଛନ୍, ଯେନ୍ ମାନେ କି କେତେ ଇଟା ଅସୁବିଧାର ସେମାନେ ଚଲୁଛନ୍, ଅସୁବିଧାରେ ଚଲୁଛନ୍। ତ ଭଗବାନ୍ ଆମର୍ ଉପରେ ଆଶୀର୍ବାଦ ଅଛେ ମା ଲକ୍ଷ୍ମୀଙ୍କର୍, ତ ଆମ୍କେ ଇ ତିନ୍ଟା ଜିନିଷ୍ ମିଲିପାରିଛେ। ଏନ୍ତା ଭାବିକିନା ଆମେ ଖୁସ୍ରେ ରହେମା ଆଉ ଆଗ୍କେ ମେହନତ୍ କର୍ମା। ଆଉ ବହୁତ୍ ମେହନତ୍ କର୍ମା ଆଉ ନିଜେ ନିଜର୍ ସକ୍ସେସ୍କେ ନିଜେ ହାତେ ଧର୍ମା। ତ ସେଟା ଏକା ଆମର୍ ଲାଗି ବହୁତ୍ ବଡ଼୍ ଚ୍ୟାଲେଞ୍ଜ ଏ। ଆଉ ଚାଲନ୍, ଆଜି ଶପଥ କରନ୍, ସମସ୍ତେ ସେ ଚ୍ୟାଲେଞ୍ଜକେ ଆକ୍ସେପ୍ଟ କର୍ମା ଆଉ ଆଗ୍କେ ବଢ଼ି ଚାଲ୍ମା। ଆଜିକାଲି ତ ଲେଡ଼ିଜ୍ ମାନଙ୍କର୍ ଉପରେ ବହୁତ୍ ପ୍ରାଧାନ୍ୟ ଦିଆଯାଉଛେ ଆଉ ବହୁତ୍ ଫେସିଲିଟିଜ୍ ବି ମିଲୁଛେ ଲେଡ଼ିଜ୍ ମାନକେ, କିନ୍ତୁ ସେ ଫେସିଲିଟି ବେଲେ ସରକାରର ତରଫରୁ ଯେନ୍ଟା ମାନେ ମିଲୁଛେ, ମତେ ତ କାଏଁ ସାଟିସ୍ଫାକ୍ସନ୍ ନାଇଁ ଲାଗେ। କାଏଁଯେ କି ଯେନ୍ ହିସାବରେ ସେନୁ ମିଲୁଛେ, ସେ ତାର୍ ଅଧା ତ ଆର୍ ସେ ନେଇଯାଉଛେ। ହେନ୍ତା ମତେ ହେତ୍କି ଭଲ୍ ନାଇଁ ଲାଗେ ସେଟା। ମୁଇଁ ନିଜର୍ କଥା କହୁଛେଁ। ଆଉ ଆଗର୍ ଯୁଗ୍ରେ ଯେନ୍ତା ଆମେ ଘରୁ ବାହାରକେ ବାହାରି ନାଇଁ ପାରୁଥାଇ କି କିଛି କରି ନାଇଁ ପାରୁଥାଇ ଝିଅମାନେ, ଆଜିକାଲି ଯୁଗ୍ରେ କାଣା କି ଆମେ ସବୁ କିଛି କରିପାରୁଛୁଁ। ଘରର୍ ବି ସପୋର୍ଟ ମିଲୁଛେ ଆଉ ସମାଜର ବି ସପୋର୍ଟ ମିଲୁଛେ। ଆଉ ସମାଜରେ ବି ଆଗ ଯେନ୍ତା ନିୟମ ଥିଲା ହେନ୍ତା ନାଇଁ ନା। ତ ଆମେ ଆଜିକାଲି ବହୁତ୍ କିଛି କରିପାରୁଛୁଁ। ତ ସେ ସ୍କୋପ୍କେ ଆପଣମାନେ ହାତଛଡ଼ା ନାଇଁ କରିକିନା ନିଜର୍ କାମରେ ସେଟା ଲଗନ୍ ଆଉ ବହୁତ୍ ଆଗ୍କେ ବଢ଼ନ୍। ମୋର୍ ଭିଡ଼ିଓ ଆପଣମାନକେ କେନ୍ତା ଲାଗଲା? ଯଦି ଭଲ୍ ଲାଗୁଛେ ତାହେଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ କରିଦେବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍କେ କ୍ଲିକ୍ କରିଦେବେ। ତ ମୋର୍ ଇ ଟାଇପ୍ର ଭିଡ଼ିଓ ମାନେ ସବୁ ଆପଣମାନଙ୍କ, ମୁଇଁ ଯେନ୍ଟା ମାନେ ଛାଡ଼ବି, ଆପଣଙ୍କ ପାଖେ ପହଞ୍ଚିଯିବା। ତ ଦେଖନ୍, ମୋର୍ ଭିଡ଼ିଓକେ ଆପଣ ଯେନ୍ ଦିନ ବି ଦେଖବେ ତ ବିନା ସ୍କିପ୍ରେ ଲାଷ୍ଟ ତକ୍ ଦେଖବେ। ତ ମୋର୍ ଏଥିରେ ନିକେ ଟିକେ ମୋଟିଭେସନାଲ୍ ଥିସି ଆଉ ଟିକେ ମୋର୍ ଓରିଜିନାଲ୍ ଥିସି। ତ ଆପଣମାନକେ କେନ୍ତା ଲାଗୁଛେ, ମତେ ପ୍ଲିଜ୍ କମେଣ୍ଟରେ କହେବେ। ଇଟା ଦେଖ, ଆମର୍ ଦୁକାନର ଏବେ ନୂଆଖାଇ ଯେନ୍ ଆସ୍ବା, ଯେନିକେ ଦୁକାନର କାମ୍ ତ ମୁଇଁ ଫାଷ୍ଟ ସରେଇଦେଲି ନା, ତାପରେ ଫେର୍ ମୋର୍ ଏବେ ଆସ୍ବା ଘରର୍ ସଫା ସୁତର୍ ସବୁ। ଆଉ ଆମର୍ ନୂଆଖାଇରେ ପଶ୍ଚିମ ଓଡ଼ିଶାର ଲୋକ୍ ବହୁତ ମାନସୁଁ ଆଉ ଘର୍ ସଫା ସୁତର୍ ସବୁ କରସୁଁ। ତ ସେଟା ମାନେ କରବାଟା ବି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବି, ଆଉ କେନ୍ ହିସାବରେ କର୍ମା। ଆଉ ଗୁଟେ କଥା କହିଦଉଛେଁ, ଘର୍ ସଫା ସୁତର୍ ଯେତେବେଳେ ଆପଣମାନେ କରବେ, ସେତିକିବେଳେ ବି କେତେଟା ସାବଧାନୀ ଆପଣମାନକେ ବରତବା ଲାଗି ପଡ଼ବା, ଯେନ୍ଟା କି ଆମର୍ ପରିବାରର ମଙ୍ଗଳ ହେବା ଆର୍ ଆମର୍ ଜୀବନ ସୁଖମୟରେ କଟବା। ସେଟା ମାନେ ଯଦି ଆପଣମାନେ ଜାଣବାର୍ ଲାଗି ଚାହୁଁଛନ୍, ତ ମୋର୍ ନେକ୍ସଟ ଭିଡ଼ିଓକେ ନିଶ୍ଚୟ ଦେଖବେ। ତ ଚାଲନ୍।